ସବୁ ଆଭେଲେବଲ ଅଛେ। ହଁ। ଏଟା 500 ଟଙ୍କାର ଅଛେ, ବଣ୍ଡଲ ବଣ୍ଡଲ ମିଲିଯିବା। ଶୁରୁ ହେଇଯାଏ। 1700, 1800, 2000, 2200। ଦେଖୁନ୍, ଏଟା 1500। 1500 ଟଙ୍କା ଦେଖୁନ୍। ଦେଖୁନ୍, 1500। 1500 ଟଙ୍କା ଦେଖୁନ୍, ପେଚୱାର୍କ। 2500। 2500। ଦେଖୁନ୍, ଏଟା 2500। 2500 ଟଙ୍କା। ଏଟା ନେବେ 3000। ସବୁ ଶାଢ଼ୀରେ ଆମର ହେ ଇହାଚିନି ଟିକେ ରେଟ୍ ଟିକେ ଡାଉନ୍ ହେଇଛେ। କେନ୍ଥି 200, କେନ୍ଥି 300, କେନ୍ଥି 500 ବି କମିଛେ। ଇହାନି ଯେ ନେବେ ପୁରା ଶସ୍ତାରେ ପାଇଯିବେ। ହଁ, ଦେଖୁନ୍, ଏଇଟା ଦେଖୁନ୍, ଏଇଟା 2400 ଟଙ୍କାରେ ଅଛେ ଡବଲ ଧଡ଼ି। 2400 ଟଙ୍କାରେ ଦେଖୁନ୍ ଡବଲ ଧଡ଼ି। ହଁ, 2400 ଟଙ୍କାରେ ଡବଲ ଧଡ଼ି। 2400 ଟଙ୍କାରେ ଦେଖୁନ୍ ଡବଲ ଧଡ଼ି। 3000 ଟଙ୍କାରେ। କ୍ୱାଲିଟି ଦେଖୁନ୍ କେନ୍ତା ଲାଗୁଛେ। ସବୁ ବଡ଼ ବଡ଼ ଶାଢ଼ୀର, ହେନ୍ତି ନୁହେଁ ଛୋଟ ଶାଢ଼ୀର ଡିଜାଇନ ମାନେ। ସେ 5000, 6000 ଟଙ୍କା ଶାଢ଼ୀ ଡିଜାଇନ ଅଛି, ଆଞ୍ଚଲ ବି ଦେଖୁନ୍ ଏନ୍ତା ଅଛି। ଆଞ୍ଚଲ ବି ଏକ ସେ ଏକ ବାହାରବା। ବଡି ଦେଖୁନ୍। ବଡିଟା ଦେଖୁନ୍। ମାତ୍ର 3000 ଟଙ୍କା ଦେଖୁନ୍। ଆମେ ସ୍ପିଡରେ, ଇତାର ଆଗରୁ ଅରେଞ୍ଜ କଲରରେ ବି ଦେଖେଇଥିଲା। ଏଇଟା ବହୁତ ବଢ଼ିଆ ଦିଶୁଛେ। ଦେଖୁନ୍ କେତେ ଫାଇନ୍ କ୍ୱାଲିଟି ଅଛେ ଦେଖୁନ୍। ଏଇଠି ବି ବ୍ଲାଉଜ ପିସ୍ ୱାର୍କ। ଏଇଠି ବି ବ୍ଲାଉଜ ପିସ୍ ୱାର୍କ ଆସିଯିବା ଦେଖୁନ୍। ଦେଖୁନ୍, ଇତାର ଆଞ୍ଚଲ ବି ଦେଖୁନ୍। ହଁ। କେନ୍ତା ଲାଗୁଛେ। ବଢ଼ିଆ ଲାଗୁଛେ। ଏଟା ମାତ୍ର 6800 ଟଙ୍କାରେ ହେବା। 6800 ଟଙ୍କାରେ ଦେଖୁନ୍ ଏଟା। ଏଟା ବି ଚଉଡ଼ା ବର୍ଡରରେ କାମ ଦେଖୁନ୍ କେନ୍ତା ଲାଗୁଛେ। ମାତ୍ର 6000 ଟଙ୍କାରେ ଅଛେ। 6000 ଟଙ୍କା ଦେଖୁନ୍, କେତେ ଚଉଡ଼ା ଧଡ଼ିର। ମାତ୍ର 6000। ଏଟା ହେଲା ତାର ଆଞ୍ଚଲ। ବ୍ଲାଉଜ ପିସ୍ ବି ଆଇବା। ଆଉ ବଡିଟା ଦେଖୁନ୍। କପଡ଼ାର କ୍ୱାଲିଟି ବି ଦେଖୁନ୍, ପୁରା ପୋଲିସ ରହିବା, 120, 120 ସୂତା। ଇତାର ଆଉ ଗୁଟେ ପିସ୍ ବି ଅଛି। ବହୁତ ଅଛେ। ଏଟା ଗୁଟେ ସବୁ କଲେକ୍ସନ ଦେଖେଇ ନା ପାରବ। ମାତ୍ର 5000 ଟଙ୍କାରେ ଦେଖୁନ୍। 5000 ଟଙ୍କାରେ? ମାତ୍ର 5000। ବିଶ୍ୱାସ ନାଇଁ ଦେଖୁନ୍, କେତେ ହେଭି କାମ ଅଛେ, ପୁରା ଭରି ଭରି କାମ ହେଇକରି ଦେଖୁନ୍, ମାତ୍ର 120, 120 ସୂତା। 120, 120 ସୂତାର ଫିର ଦେଖୁନ୍, ଆଞ୍ଚଲ, ବ୍ଲାଉଜ ପିସ୍ ସବୁ ଆଇବା। ଏକ ନମ୍ବର। 5000। ମାତ୍ର 5000। ସବୁ ବ୍ରାଣ୍ଡ ବ୍ରାଣ୍ଡ କୋଣାର୍କର ନୂଆ ମଡେଲ ଗୁଟେ ଆଜି ଆଇଲା ଫିର। ଆଗରୁ ଇତାନୁ ଅଲଗା ଅଲଗା ମଡେଲ ଦେଖିଥିଲେ, ଏଇନେ ଏଇଟା ଆଉ ଗୁଟେ ମଡେଲ ଆଇଲା। ଆସିଗଲା। କୋଣାର୍କ ମନ୍ଦିର ଉପରେ ଆଉ ଗୁଟେ କୋଣାର୍କ ମନ୍ଦିର ସେଠି। ଏ ସେପରେ ଅଛି ଦେଖୁନ୍, ମନ୍ଦିର ସେପରେ। ଆଉ ମାତ୍ର ରେଟ୍ ବି 4500 ଟଙ୍କା। କେତେ? 4500। ମାତ୍ର? ମାତ୍ର 4500। 4500 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ କରନ୍ ଦେଖୁନ୍, ସିଲ୍କ ବର୍ଡରରେ ଫିର ଅଛି। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ଫେର୍ ପହଞ୍ଚି ଗଲି ନା ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରକେ, ଆଉ ଯେନ୍ ଦେଖାସନ୍ ସେଟା ହେଲା ଶିବାନୀ ମେହେର, ତାଙ୍କର ଦୁକାନକେ ଆଜିକା ପହଞ୍ଚି ଗଲି ନ। ଆଉ ଗଲା ହପ୍ତାରେ ଆମେ ସଣ୍ଡେ ଦିନ ଦେଖିଥିଲା ତାଙ୍କର ପାଟ ଶାଢ଼ୀର ଏକ୍ସକ୍ଲୁସିଭ ଭିଡିଓ ଥିଲା, ଏକ ସେ ଏକ ଡିଜାଇନର ପାଟ ଶାଢ଼ୀ ମାନେ ଦେଖା ହେଇଥିଲା। ଲେକିନ୍ ଆଜିର ଭିଡିଓରେ ଯେନ୍ଟା ଆପଣମାନେ ବହୁତ ପସନ୍ଦ କରସନ୍, କଟନ ଶାଢ଼ୀ ମାନେ ଦେଖମା, ଯେନ୍ଟା କି ତାଙ୍କରନୁ 500 ଟଙ୍କାନୁ ଶୁରୁ ହେଇଯାସି, ଆଉ ଏକ ସେ ଏକ କ୍ୱାଲିଟିରଟା ଆଜିକା କଟନ ଶାଢ଼ୀ ମାନେ ଦେଖମା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଯାଉ ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍ ନା, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁରରୁ। ଏଟା ଜାନିଥିବେ, ଏଟା ଯେ ନୂଆ ଗୁଦାମ ହେଇଛେ ଶାଢ଼ୀର। ଦେଖୁନ୍, ଡ୍ରେସ୍ ମାନେ ବି ଆଭେଲେବଲ ହେଇଗଲାନ। ଇଆଡ଼େ ଦେଖୁନ୍, କୁର୍ତ୍ତା ମାନେ ବି ପିଲାକର ସବୁ ପ୍ରକାର ଆଭେଲେବଲ। ଆଉ ବିହାଘରିଆ ଲାଗି ଦେଖୁନ୍, କେତେ ସାରା ଷ୍ଟକ୍, ନୂଆ ଷ୍ଟକ୍ ଆସିଯାଇଛେ। ଆପଣମାନେ ଯେତ୍କି ଜଲ୍ଦି ହେବା ଆସବେ। ଆଉ ଦେଖୁନ୍, ପେଚୱାର୍କ ଯେନ୍ଟା ଆପଣମାନେ ବହୁତ ପସନ୍ଦ କରସନ୍, ପେଚୱାର୍କର ହ୍ୟୁଜ୍ ଷ୍ଟକ୍ ଇଆଡ଼େ ଡିସପ୍ଲେ ବି କରାହେଇଛେ। ଆଉ ପାଟ ଶାଢ଼ୀର ବି ଷ୍ଟକ୍ ଦେଖୁନ୍, ଇଆଡ଼େ ବି ଏକ ସେ ଏକ ଆଭେଲେବଲ ଅଛେ। ସେଟା ଗଲା ସଣ୍ଡେ ଦିନର ଭିଡିଓରେ ଏକ୍ସକ୍ଲୁସିଭ ପାଟ ଶାଢ଼ୀ ଚଢ଼ାଇଛେ, ସେଟା ଦେଖିପାରବେ। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ବଛା ବଛା ସମ୍ବଲପୁରୀ ଶାଢ଼ୀ। ତ ଯାଉଁ, ଡାଇରେକ୍ଟ ଦାଦାନୁ ପଚରାମା। ତ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ଜୟ ମା ସମଲେଇ, ନମସ୍କାର। ଆପଣଙ୍କର ଦୁକାନଟା କେନ ଅଛେ ଆଉ ଆଡ୍ରେସଟା ଟିକେ କହିଦଉନ୍। ଆମର ଦୁକାନଟା ହଉଛେ ନନ୍ଦପଡ଼ାରେ ଅଛେ, ସମ୍ବଲପୁର ନନ୍ଦପଡ଼ାରେ ଅଛେ, ଅଙ୍ଗନବାଡ଼ିର ବ୍ୟାକ୍ ସାଇଡ୍। ବ୍ୟାକ୍ ସାଇଡ୍ରେ ଅଛେ ଏଟା, ସମ୍ବଲପୁର ନନ୍ଦପଡ଼ାରେ। ଆଉ ଦୁକାନର ନାଁଟା ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଓନରଟା ହେଲେ? ଶିବାନୀ ମେହେର। ଶିବାନୀ ମେହେର, ଯେନ୍ଟା କି ଆପଣମାନେ ବହୁତ ଜାନସନ୍, ଶିବାନୀ ମେହେର ନାନୀ। ଆଉ ଆଜି କେନ୍ କେନ୍ ଭେରାଇଟି ଦେଖମା? ଆଜି ଅଲ୍ ଟୋଟାଲ ଭେରାଇଟି ଦେଖମା, ଅଲ୍ ଟୋଟାଲ ପାଟକେ ଛାଡ଼ି କରି ବାକି ସାନରୁ ବଡ଼ ସବୁ ଦେଖମା। ସବୁ ପ୍ରକାର ଦେଖମା। କମ୍ ବେଶୀ ଦେଖାମା। ତ ଯାଉ, ବିନା ଡେରି କରି ଷ୍ଟାର୍ଟ କର୍ମା। ଦେଖୁନ୍, ଆଜି ଆମର ପାଖେ 500 ଟଙ୍କାର ଶୁରୁ ହେଇଛେ ବୋଲି ଜାନିଛନ୍। ସବୁବେଲେ ଆମେ ଭିଡିଓରେ ଦେଖେଇଛୁଁ। କହେସୁଁ ବି ବାର ବାର ବି ଦେଖୁନ୍। ଆଜି ବି ଅଛେ, ଆଜି ଟିକେ ଭିଡ଼ ଭଡ଼କା ଚାଲିଛେ, ଦେଖେ ନାଇଁ ହେବାର୍। ଯେନ୍ତା ଇଟା ଆମର 500 ଟଙ୍କିଆଟା ଅଛେ, ସବୁ ଆଭେଲେବଲ ଅଛେ। ହଁ। ଇଟା 500 ଟଙ୍କାର ଅଛେ, ବଣ୍ଡଲ ବଣ୍ଡଲ ମିଲିଯିବା। ଶୁରୁ ହେଇଯାସି ବଣ୍ଡଲ। 500, 600, 700, 800, 1000, 1200। ଦେଖୁଛନ୍, ଇଆଡ଼େ ବଣ୍ଡଲ ବାଟେ ସବୁ ରଖା ହେଇଛେ। ଇଟା ମାନେ ବି ସବୁ ବଣ୍ଡଲ ବାଟେ ରଖା ହେଇଛେ। ହଁ। ସବୁ। ଏଟା ଦେଖୁନ୍, ଯେନ୍ ମାନେ ବିହାଘରିଆ ଲାଗି ନେବେ, ବଣ୍ଡଲ ବାଟେ ବି ଆଭେଲେବଲ ରହୁଛେ। ଆଉ ଇଟା ଦେଖମା, ଏତକ ଟିକେ 2000, ଆମର ପାଖେ ପେଚୱାର୍କ ଶାଢ଼ୀ ବି ଅଛେ, 1500 ଟଙ୍କାରୁ ଶୁରୁ। ପେଚୱାର୍କ ଦେଖୁନ୍, ଆପଣମାନେ ଯେଟା ଡିମାଣ୍ଡ କରସନ୍ ବହୁତ। 1500 ଟଙ୍କାରୁ ଶୁରୁ ହେଇ। 1500 ଟଙ୍କାନୁ ଦେଖୁନ୍ ଶୁରୁ ହେଇଯାଉଛି। ଇଟା ଫ୍ରେଶ ଆସିଛେ, ଆମେ ରେଟିଂ ବି ନୁହେଁ କରୁଁ। ଇହାନି ବର୍ତ୍ତମାନ ପହଞ୍ଚି ଦେଖୁନ୍, ଏଟା 1500, 1700, 1800, 2000, 2200। ଦେଖୁନ୍, ଏଟା 1500। 1500 ଟଙ୍କା ଦେଖୁନ୍। ଯେନ୍ଟା ଦେଖୁନ୍, 1500। 1500 ଟଙ୍କା ଦେଖୁନ୍, ପେଚୱାର୍କ। 2500। 2500। ଦେଖୁନ୍, ଏଟା 2500। 2500 ଟଙ୍କା। ଏଟା ନେବେ 3000। 3000 ଟଙ୍କା। ଏଟା ନେବେ 3000। 3000। ଏଟା ନେବେ 3500। 3500 ଟଙ୍କା। ଏଇ ଟାଇପର ଭେରାଇଟି ବହୁତ ଭରିଛେ। ଏଇଟା 1700, 1800, 2000, 2200। ହଁ। ଅଲ୍ ଟୋଟାଲ ଭେରାଇଟି। ଛୁଆର ଯେତ୍କି ଷ୍ଟକ୍ ଅଛେ, କାଇଁ ଖୁଜବେ ବେଲେ ବି ଏତ୍କି ନା ପାନ, ଆଉ ଯେନ୍ତା ଆପଣ ଯଦି ଦେଖୁଛନ୍ କି ନି, ତିନ୍ ତିନ୍ ଥାପି ଅଛେ, ତିନ୍ ତିନ୍ ଥାପି। ଆପଣ ଯଦି ଇତାର ଗ୍ରୁପ ହିସାବେ ନେବେ ବେଲେ, ଡିଜାଇନ କରାବେ ବେଲେ ବି ସେ ଡିଜାଇନରେ ବି ବନେଇ କରି ଦେଇଦେସନ୍। ଯେନ୍ତା ଡିଜାଇନରେ ନେବେ, ହେନ୍ତି ଡିଜାଇନରେ ଦେଇଦମା। ହଁ। ତାରପରେ ଦେଖମା। ତାପରେ ଦେଖମା, ଆଜି ଆମର ସମ୍ବଲପୁରୀ କଟନ ଉପରେ ଦେଖମା। ସବୁ ଶାଢ଼ୀରେ ଆମର ହେ ଇହାଚିନି ଟିକେ ରେଟ୍ ମାନେ ଟିକେ ଡାଉନ୍ ହେଇଯାଇଛେ। କେନ୍ଥି 200, କେନ୍ଥି 300, କେନ୍ଥି 500 ବି କମିଛେ। ଇହାନି ଯେ ନେବେ ପୁରା ଶସ୍ତାରେ ପାଇଯିବେ। ହଁ, ଦେଖୁନ୍, ଇଟା ଦେଖୁନ୍। ଏଇଟା ଯେନ୍ତା 2700 ଅଛେ। ଏଇଟା 2400 ଟଙ୍କାରେ ହେବା। 2400 ଟଙ୍କା ଦେଖୁନ୍, ଯେନ୍ଟା 2700 ଅଛେ, 2400। ହାଫ୍ ହାଫ୍ ମଡେଲ ହେ, ଦେଖୁନ୍। ହାଫ୍ ହାଫ୍ ମଡେଲ ଦେଖୁନ୍ ଏଇଟା। ନୂଆ ଟାଇପର ହାଫ୍ ହାଫ୍। ଅଲଗାଟା ଅଧା ଅଧା ଥିସି, ଇଟା ଟିକେ କମ୍ ଅଛେ। ଅଲଗା ଟାଇପର ଏଇଟା ହାଫ୍ ହାଫ୍। ହିଆଡ଼େ ଇଟା ଦେଖୁନ୍। ସବୁ ଆଜି ଏ 2600 ଟଙ୍କାରେ ଡବଲ ଧଡ଼ି। 2600। କପଡ଼ାର କ୍ୱାଲିଟି ଦେଖୁନ୍, କେତେ ସାଫ ଅଛେ, କ୍ଲିୟର ଅଛେ। ବହୁତ ବଢ଼ିଆ ଲାଗୁଛେ। ଇଟା ଗୁଟେ ଦେଖୁନ୍, ଇଟା 2400 ଟଙ୍କାରେ ଅଛେ ଡବଲ ଧଡ଼ି। 2400 ଟଙ୍କାରେ ଦେଖୁନ୍ ଡବଲ ଧଡ଼ି। ହଁ, 2400 ଟଙ୍କାରେ ଡବଲ ଧଡ଼ି। 2400 ଟଙ୍କାରେ ଦେଖୁନ୍ ଡବଲ ଧଡ଼ି। ଇଟା ଗୁଟେ ଦେଖୁନ୍, 2900 ଟଙ୍କାରେ ଅଛେ। ଇଟା ଯେନ୍ଟା ବତଉଛୁଁ, ଇଟା ସବୁ ଫୁଲ୍ ଆଣ୍ଡ ଫାଇନାଲ ରେଟ୍ ହେ। ଫାଇନାଲ ପ୍ରାଇସ୍ ଇଟା। ଇଟା ନୁ ଆଉ ଟଙ୍କାଟେ ବି ନାଇଁ କଟେ। ତାପରେ ଇଟା ଗୁଟେ ଦେଖୁନ୍, 2500 ଟଙ୍କାରେ ଅଛେ। ଆଜି ରାମା ଗ୍ରୀନର ବହୁତ ଆସିଥିଲା, କେନ ରଖିଦେଇଛନ୍। ହଜି ଯାଇଛେ ଦେଖୁନ୍। ଶାଢ଼ୀର ପାହାଡ଼ ଭିତରେ ହଜି ଯାଇଛେ। ରାମା ଗ୍ରୀନର ସ୍ପେଶାଲ 10ଟା ଡିଜାଇନ ମଙ୍ଗାଇ। ଇଟା ଟି ବ୍ଲୁରେ ଆସିଥିଲା ଦେଖୁନ୍, ଘର ଡିଜାଇନ ମାଗୁଥିସନ୍, 2900 ଟଙ୍କାରେ। ପୁରା ଫୁଲ୍ 12 ହାତ, ଲେନ୍ଥ ପୁରା 12 ହାତ। 2900 ଟଙ୍କା। 2900 ଟଙ୍କା। ଦେଖୁନ୍, ଇଟା ବି 2900 ଟଙ୍କା, ରାମା ଗ୍ରୀନ କଲର। ହଁ। ଏକ ସେ ଏକ ଡିଜାଇନ। ରାମା ଗ୍ରୀନ କଲର ଦେଖୁନ୍, ମାତ୍ର 2900 ଟଙ୍କା। 3000 ଟଙ୍କାରେ। କ୍ୱାଲିଟି ଦେଖୁନ୍ କେନ୍ତା ଲାଗୁଛେ। ରାମା ଗ୍ରୀନ କଲର। ବଡ଼ ବଡ଼ ଶାଢ଼ୀର, ହେନ୍ତି ନୁହେଁ, ଛୋଟ ଶାଢ଼ୀର ଡିଜାଇନ ମାନେ। ସେ 5000, 6000 ଟଙ୍କା ଶାଢ଼ୀ ଡିଜାଇନ ଆସି ହେନ୍ତା। ଆଞ୍ଚଲ ବି ଦେଖୁନ୍ ଏନ୍ତା ଅଛେ। ଆଞ୍ଚଲ ବି ଏକ ସେ ଏକ ବାହାରବା। ବଡି ଦେଖୁନ୍। ବଡିଟା ଦେଖୁନ୍। ମାତ୍ର 3000 ଟଙ୍କା ଦେଖୁନ୍। ଆମେ ସ୍ପିଡରେ ଦେଖାବାର ଚକ୍କରରେ ଟିକେ କମ୍ ଦେଖଉଛୁ। ଇଟା ଗୁଟେ ଦେଖୁନ୍। ଆଇବେ ବେଲେ ଭଲସେ ଦେଖି ପାରବେ। ଇଟା ଗୁଟେ ଦେଖୁନ୍, ଇତାର ଆଞ୍ଚଲ। ହଁ। ଆପଣ ଦେଖୁଥିବେ ଖାଲି କେନ୍ତା ଲାଗୁଛେ। 3000 ଟଙ୍କା ଆଞ୍ଚଲ ଦେଖୁନ୍। ହଁ। କେତେ ଜବରଦସ୍ତ ଅଛେ। ଆଉ ବଡିରେ ଦେଖୁନ୍, ପୁରା ବହୁତ ଜବରଦସ୍ତ ଅଛେ। ବଡି ବି ଦେଖୁନ୍ କେନ୍ତା ଲାଗୁଛେ। ମାତ୍ର 3000 ଟଙ୍କା। ବ୍ଲାଉଜ ପିସ୍‌ଟେ ଦେଇଦେବା ହେଲେ 4-5 ହଜାରିଆ ଶାଢ଼ୀ ହେଇଯିବା। ତାପରେ ଇ ଭେରାଇଟିର ଅଛେ, ଏଇଟା ଗୁଟେ ରାମା ଗ୍ରୀନର ଅଛେ ଦେଖୁନ୍। 2500 ଟଙ୍କାରେ। ମାତ୍ର 2500। ଧଡ଼ି ବାଲା ଦେଖୁନ୍। ସବୁ 12 ହାତ। 12 ହାତ ହେବା ସବୁ। ତାପରେ ଏଇ ଟାଇପର ଆମର ପଟା ଧଡ଼ିରେ ଅଛେ। ଦେଖୁନ୍, 4000 ଟଙ୍କାରେ। 4000 ଟଙ୍କାରେ ଦେଖୁନ୍ ଏଇଟା। ଇଟା ଯେନ୍ତା ଅଛେ, ଇଟା 3500 ଟଙ୍କାରେ ଅଛେ। 3500 ଟଙ୍କାରେ ଦେଖୁନ୍ ଏଇଟା। ଏଇଟା ବ୍ଲାଉଜ ପିସ୍ ଆସିଯିବା ନାଇଁ? ହଁ, ବ୍ଲାଉଜ ପିସ୍ ଆଏବା। ଇଟା ଗୁଟେ ଦେଖୁନ୍। ପରଭା ଡିଜାଇନର। ପରଭା ଡିଜାଇନର। ଏଇଟା ତାଙ୍କର ସବୁବେଳେ ଡିମାଣ୍ଡ, ଏତ୍କି ଡିମାଣ୍ଡ ଯେ ପୁରେଇ ନା ପାରନ୍। ଆସଲେ କି ପହଲା ସରସି। 4100 ଟଙ୍କାରେ ଅଛେ। 4100 ଟଙ୍କା। ଇଟା ଗୁଟେ ଅଛେ ଦେଖୁନ୍। ଇଟା ଆସିଯିବା 3900 ଟଙ୍କାରେ। 3900 ଟଙ୍କା। ଇଟା ଅଛେ ପଟା ଡିଜାଇନର ଅଛେ। ଦେଖୁନ୍। ପେପର ଡିଜାଇନ। ଇଟା 3200 ଟଙ୍କାରେ। 3200 ଟଙ୍କାରେ। ଇଟା ଦେଖୁନ୍, ଇଟା ବି 3200। 3200 ଟଙ୍କା। ସବୁ ୟୁନିକ୍ ୟୁନିକ୍ ପ୍ୟାଟର୍ନ ଆଏବା। କେତନି କେତେ ଡିଜାଇନ ଅଛି, ନୂଆ ନୂଆ ଆଇଛେ, ପୁରା ବହୁତ ସାରା ଷ୍ଟକ୍ ଅଛି। ଆଏବା 42। ଇଟା ଗୁଟେ ଆଏବା 3500ରେ, ବ୍ଲାଉଜ ପିସ୍ ଆଏବା। ଅଫିସିଆଲ କଲର ଗୁଟେ ଅଛେ, ଦେଖୁନ୍, 3500 ଟଙ୍କା। ଇଟା ଗୁଟେ ଦେଖୁନ୍, ପେରେ ପେରେ ମଡେଲ। 4500 ଟଙ୍କାରେ। 4500 ଟଙ୍କା। ଇଟା ଗୁଟେ ଦେଖୁନ୍, ମିଲନ ଟାଇପର ଅଛେ। 5500 ଟଙ୍କାରେ। 5500 ଟଙ୍କା ଦେଖୁନ୍, ମିଲନ ଟାଇପର ଡିଜାଇନଟେ। ମୋର୍ ହାତେ ଯେନ୍ଟା ବାଜୁଛେ, ଆଜି ମୁଇଁ ସେଟା ଆଜିକା ସେଟା ଦେଖାଯାଉଛି, ପୁରା ବଛା ବଛା ଦେଖା ହେବା। ଦେଖୁନ୍, ଇଟା ଗୁଟେ ୟୁନିକ୍ କଲର ଅଛେ। ହଁ। ଇଟା ଆସିଯିବା 3700 ଟଙ୍କାରେ। ଇଟା ଗୁଟେ ନୂଆ ଆସିଛେ ଦେଖୁନ୍, 3000 ଟଙ୍କା। କଲର କମ୍ବିନେସନ ଇତାର ଦେଖୁନ୍। ଏ 3000 ଟଙ୍କାରେ? 3000 ଟଙ୍କା। ପୁରା ନୂଆ ଆଇଛେ ଦେଖୁନ୍, ବହୁତ ବଢ଼ିଆ। ନ୍ୟୁ କଲେକ୍ସନ ହେ। 3000। ଇଥି ବ୍ଲାଉଜ ପିସ୍ ନାଇଁ ବାହାରେ। ଇଥି ବ୍ଲାଉଜ ପିସ୍ ନା ଆସେ, ପୁରା ନୂଆ ଆଇଛେ। ତିନଟା କଲର ଆସିଛେ ଆଜି। ବୁନକର ବୁନେଇ କରି ଦେଇଛେ। ତିନଟା କଲର। ତିନଟା କଲର। ମାତ୍ର 3000 ଟଙ୍କାରେ। 3000। ତାପରେ ଆମର ଏଇଟା ଇ ଟାଇପର ଅଛେ। ଇ ଟାଇପର ଅଛେ। ଆମର 5000, 5200। ଡବଲ ଧଡ଼ି। ଡବଲ ଧଡ଼ି ବହୁତ ଅଛେ। ହେ ଟାଇପର ଫୁଲ ଧଡ଼ିରେ ଆଏବା। ଦେଖୁନ୍, କଲର କମ୍ବିନେସନ ମାନେ ଦେଖୁନ୍। ଡବଲ କଲର ଅଛେ। 5200 ହେନ୍ତି ଟାଇପର। 5200, 5300ରେ ଆସିଯିବା ଦେଖୁନ୍ ଏଇଟା। ହଁ, ଦେଖୁନ୍। ବହୁତ ଭେରାଇଟି ଅଛେ ହେନ୍ତି ଆମର ପାଖେ। ଦେଖୁନ୍, ଆଜି ଫେର୍ ଆଉ ଗୁଟେ ନୂଆ ନୂଆ କଲେକ୍ସନ ଆସିଯାଇଛେ। କେନ୍ କେନ୍ ରଖିଦେଇଛନ୍, ମତେ ବି ନାଇଁ ମିଲବାର କଲେକ୍ସନ ମାନେ। କଲେକ୍ସନ ମାନେ ଦେଖୁନ୍, ଏତ୍କି ସାରା ଅଛେ ଯେ ତାଙ୍କୁ ବି ଖୋଜବାଟା ବି ଡିଫିକଲ୍ଟ ହେଇଯାଉଛେ। ଆପଣ ଇଟା ଗୁଟେ ଆସିଯାଏ। ହଁ। ଇଟା ଗୁଟେ ଅଛେ ଦେଖୁନ୍। ପୁରା ନୂଆ ଆଇଛେ। ଇଟା ଗୁଟେ ଆମର ଦୀପ ଡିଜାଇନରେ ଆସିଛେ। ଜାଗର ଡିଜାଇନ। ଟଙ୍କାରେ ଜାଗର ଡିଜାଇନ। ଆଉ ଗୁଟେ ତ ଆଜ୍ ବ୍ରାଣ୍ଡ ନ୍ୟୁ ଡିଜାଇନଟେ ଆସିଛେ ଦେଖୁନ୍। ହଁ। କପଡ଼ାର କ୍ୱାଲିଟି ଘାଏ ଦେଖୁନ୍ କେନ୍ତା ଲାଗୁଛେ। ପୁରା ଏକ ନମ୍ବର ଲାଗୁଛେ କ୍ୱାଲିଟି କପଡ଼ାର। ତାର ଆଞ୍ଚଲ ଫାଞ୍ଚଲ ସବୁ ବଢ଼ିଆ ହେବା। ଆର ଥର ଭିଡିଓରେ ନାଇଁ ଦେଖେ, ଫିର୍ ବି ଇଟା ଫଟୋ ସାର୍କୁଲେସନ ହେଲା, ଉତାର ଚାରଟା ପାଞ୍ଚଟା ବୁକିଂ ହେଇସାରିଗଲାନ। ବୁକିଂ। ଆଜି ଫେର୍ ତିନଟା ଆସିଛେ। ଆଉ ବଢ଼ିଆ ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନରେ ଅଛେ, ପୁରା ବଢ଼ିଆ ଲାଗୁଛେ, କଲର କମ୍ବିନେସନଟା ବହୁତ ପୁରା ନୂଆ କଲରଟେ ଅଛେ, ବଢ଼ିଆ ଦିଶୁଛେ। 8500 ମାତ୍ର। ମାତ୍ର 8500 ଟଙ୍କା ଦେଖୁନ୍। ଏଟା ଗୁଟେ ହାତ ପଡ଼ିଗଲା ଦେଖିଦେଲି, ଏଇଟା ଗୁଟେ ଆମର ଅଛେ 4000 ଟଙ୍କା। 4000 ଟଙ୍କାରେ ଦେଖୁନ୍, ସବୁବେଳେ ଡିମାଣ୍ଡିଂ ଶାଢ଼ୀ ଏଇଟା। 4000 ଟଙ୍କାରେ। ଆମର ହାତେ ଯେନ୍ଟା ଆସୁଛେ, ମୁଇଁ ହେଟା ଦେଖେଇ ଦଉଛେ। ଏଇଟା ଦେଖୁନ୍, କଟନ ବାପ୍ତା ପାଟ। କଟନ ବାପ୍ତା ପାଟ। 10 ଇଞ୍ଚିଆ ବର୍ଡର। 10 ଇଞ୍ଚିଆ ବର୍ଡର, ଇହାନ୍ ଯେନ୍ ନୂଆ ଆଇଛେ ଉଷାର ବର୍ଡର ବାଲା। ଦେଖୁନ୍, 8500ରେ। 8500ରେ। With blouse piece design. Blouse piece design. ଦେଖୁନ୍, ଇତାର ଆଞ୍ଚଲ ଇଟା। ଆଞ୍ଚଲ ଇଟା। ବଡିଟା ତ ଦେଖଲା ଇଟା। ଆର୍ ବଡିଟା। ଆଉ ଇଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ସବୁ ଇଟା ବ୍ରାଣ୍ଡ ନ୍ୟୁ ଆସିଛେ ଏଇଥର। ହଁ। କଟନରେ ଆସିଥିଲା 10 ଇଞ୍ଚିଆ, ଏଇଠି ଏଇଟା ବାପ୍ତା ପାଟରେ ନୂଆ ଆଇଛେ ଏଇଟା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନରେ। ଇତାର ଆଗରୁ ଅରେଞ୍ଜ କଲରରେ ବି ଦେଖେଇଥିଲା। ଏଇଟା ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, କେତେ ଫାଇନ୍ କ୍ୱାଲିଟି ଅଛେ ଦେଖୁନ୍। ଏଇଠି ବି ବ୍ଲାଉଜ ପିସ୍ ୱାର୍କ। ଏଇଠି ବି ବ୍ଲାଉଜ ପିସ୍ ୱାର୍କ ଆସିଯିବା ଦେଖୁନ୍। ଦେଖୁନ୍, ଇତାର ଆଞ୍ଚଲ ବି ଦେଖୁନ୍। ହଁ। କେନ୍ତା ଲାଗୁଛେ। ବଢ଼ିଆ ଲାଗୁଛେ। ଇଟା ମାତ୍ର 6800 ଟଙ୍କାରେ ହେବା। 6800 ଟଙ୍କାରେ ଦେଖୁନ୍ ଏଇଟା। ଇଟା ବି ଗୁଟେ ବାପ୍ତା ପାଟରେ ଦେଖୁନ୍ ଏଇଟା। ଏଇଟା ବି 10 ଇଞ୍ଚିଆ ବର୍ଡର ବ୍ଲାଉଜ ପିସ୍ ୱାର୍କରେ। ଏଇଟା ବି 8500ରେ ଆଇବା। 8500ରେ ଏଇଟା ହେଲା ତାର ଆଞ୍ଚଲ। ତାର ବଡିଟା ଦେଖୁନ୍। ଦେଖୁନ୍, କେନ୍ତା ଲାଗୁଛେ। ଏଇଟା ଗୁଟେ ଫାର୍ଷ୍ଟ ଡିଜାଇନରେ ବହୁତ ଦିନ ଉତାରୁ ଆଜି ଆଇଲା ଫେର୍। ଏଇଟା ବହୁତ ଡିମାଣ୍ଡିଂ, ଆମେ ହପ୍ତା ପାଞ୍ଚେ ହେଲା ନୁହେଁ ଦେଖୁନ୍। ମାତ୍ର 7000 ଟଙ୍କାରେ। 7000 ଟଙ୍କା ଦେଖୁନ୍। ଏଇଟା ଆଗ 7500 ଥିଲା, ଇହାଚିନି ମାତ୍ର 7000। 7000 ଟଙ୍କା। ରେଟ୍ କମିଛେ ବୋଲେ ରେଟ୍ କମେଇ କରି ସବୁଥିର୍ କୁହା ହଉଛେ। କୁହା ହଉଛେ। ଏ ଦେଖୁନ୍, ଇତାର ଆଗରୁ ଇଟା ଆମେ ଦେଖେଇଥିଲୁ, ହଁ। ବହୁତ କଲର ଦେଖେଇଥିଲୁ, ଦେଖିଥିବେ, ହଁ। ଲେକିନ୍ ଇଟା ଇଥର ବୁନକରକେ କହି କରି ବ୍ଲାଉଜ ପିସ୍ ୱାର୍କରେ ଆନିଛୁ। ବ୍ଲାଉଜ ପିସ୍ ୱାର୍କ ବି ଆସିଗଲାନ ଡିଜାଇନ। ମାତ୍ର 7500। ମାତ୍ର 7500 ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ମାତ୍ର 7500। ବହୁତ ବଢ଼ିଆ ଅଛେ, ଦେଖୁନ୍ ଯିଏ ବି ନେବେ ଏକ ନମ୍ବର ହେବା, ମାତ୍ର 7500 ବ୍ଲାଉଜ ପିସ୍ ୱାର୍କ ଥିଲା ବାଲା। ଏଇଟା ଗୁଟେ ଦେଖୁନ୍। କେନ୍ତା ଲାଗୁଛେ ମନ୍ଦିର ଡିଜାଇନ। ବଢ଼ିଆ ଲାଗୁଛେ ପୁରା। ହେଲା ତାର ଆଞ୍ଚଲ। ଇଟା ତାର ବ୍ଲାଉଜ ପିସ୍, ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, କେତେ ବଢ଼ିଆ ହେବା ଯେନ୍ ମାନେ ବି ନେବେ। ଇଟା ଗୁଟେ ଦେଖୁନ୍, ଇତାର ବହୁତ କଲର ଦେଖେଇଛୁଁ, ଅରେଞ୍ଜ କଲର ଆଗରୁ ଦେଖେଇଥିଲୁ, ରାମା ଗ୍ରୀନ ଦେଖେଇଥିଲୁ, ଇଟା ଗୁଟେ ମଲ୍ଟି କଲର। ପୁରା ମଲ୍ଟି କଲର ହେଇଛି, ବଢ଼ିଆ। ପୁରା ପାଟ ଏନ୍ତା ସାଇନିଂ ଆସୁଛି। ସେ ପ୍ରଜାପତି ଶାଢ଼ୀ, ଏଇଟା ପ୍ରଜାପତି ଉଡ଼ୁଥିଲା। ଏଇଟା ବଟରଫ୍ଲାଏ ଶାଢ଼ୀ। ଦେଖୁନ୍। ଆର୍ ଦେଖୁନ୍, ସବୁ ଭେରାଇଟି ଶାଢ଼ୀ ଯେନ୍ଟା ହାତେ ଆସଲା ସେଟା ଦେଖା ହଉଛେ। ଆଉ ବହୁତ ବଢ଼ିଆ ଲାଗୁଛେ ବି। ଏଇଟା ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କରେ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କରେ ବି ଆସିବ। 9500 ଟଙ୍କା। 9500 ଟଙ୍କା। ତାପରେ ଆଉ ଗୁଟେ ଫାର୍ଷ୍ଟ ଡିଜାଇନ ରାମା ଗ୍ରୀନରେ ବି ଆସିଯାଇଛେ ଏଇଟା। ଏଇଟା 7500 ଟଙ୍କା। 7500 ଟଙ୍କା ଦେଖୁନ୍ ଏଇଟା। ଏଇଟା ଗୁଟେ ରାମା ଗ୍ରୀନର ଆସିଛେ ଦେଖୁନ୍। ଏଥି ଯେନ୍ ଯେନ୍ ଆପଣ ଦେଖୁଛନ୍, ଅର୍ଡର କରବାର ଲାଗି ଚାହୁଁଛନ୍ ବେଲେ ମନ୍ଦିର ସ୍କ୍ରିନଶଟ କରି ପଠାବେ ଉପରେ ଦିଆହେଇଥିବା ନମ୍ବରରେ। ଇତାର ଆଗରୁ କଫି ଧଡ଼ି ବି ଆସିଥିଲା, ଏଥର ବ୍ଲୁ ଧଡ଼ିକେ ବି ବନା ହେଇଛେ। ଯେନ୍ ଯେନ୍ ଶାଢ଼ୀ ଆପଣଙ୍କୁ ପୁରା ନା ଦେଖାଇ, ପୁରା ଫଟୋ ବି ପଠା ହେବାଟା ଦେଖୁନ୍ ତାର ଆଞ୍ଚଲ। ଡିମାଣ୍ଡ କରିଥିଲେ ଯେ ବ୍ଲୁ ଧଡ଼ି ବନା ହେଇଛେ ବ୍ଲାଉଜ ପିସ୍ ୱାର୍କରେ। ଏଇଟା ହେବା 8700 ଟଙ୍କା। 8700 ଟଙ୍କାରେ ଏଇଟା ଦେଖୁନ୍। ଦେଖୁନ୍, ଏଇଟା ତଲେ ଯେନ୍ ଦେଖିଥିଲ ମଲ୍ଟି କଲରରେ, ତାର ଏଇଟା ରାମା ଗ୍ରୀନ ଅଛେ। ରାମା ଗ୍ରୀନ କଲର ଅଛେ ଏଇଟା ଦେଖୁନ୍। ଆଜି ଗୁଟେ ସ୍ପେଶାଲ ଆଉ ଦେଖାବାର ଥିଲା। ସେ ଶାଢ଼ୀ ମାନେ ମତେ ହାତେ ନାଇଁ ପାଇବାରେ। ଏଇଟା ଗୁଟେ ଦେଖୁନ୍ ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡରରେ କାମ ଦେଖୁନ୍ କେନ୍ତା ଲାଗୁଛେ। ମାତ୍ର 6000 ଟଙ୍କାରେ ଅଛେ। 6000 ଟଙ୍କା ଦେଖୁନ୍, କେତେ ଚଉଡ଼ା ଧଡ଼ିର। ମାତ୍ର 6000। ଏଇଟା ହେଲା ତାର ଆଞ୍ଚଲ। ବ୍ଲାଉଜ ପିସ୍ ବି ଆଏବା। ଆଉ ବଡିଟା ଦେଖୁନ୍। କପଡ଼ାର କ୍ୱାଲିଟି ବି ଦେଖୁନ୍, ପୁରା ପୋଲିସ ରହେବା, 120, 120 ସୁତା। ଇତାର ଆଉ ଗୁଟେ ପିସ୍ ବି ଆସିଛେ। ଇତାର ଆଉ ଗୁଟେ ପିସ୍ କାହିଁ ଗଲା? ଏ ଦେ। ଏଇଟା ତ ଆଉ ଜବରଦସ୍ତ ଲାଗ୍ବା। ନା ରାମା ଗ୍ରୀନକେ ଯାଉଛେ, ନା ଗ୍ରୀନକେ ଯାଉଛେ। ଏନ୍ତି ପୁରା ମଲ୍ଟି କଲର ଦିଶୁଥିବା, ପାଟ ଏନ୍ତା ମଲ୍ଟି କଲର ଦିଶୁଥିବା। ତାର ଆଞ୍ଚଲ ବି ଦେଖୁନ୍ କେନ୍ତା ବଢ଼ିଆ। ତାର ଆଞ୍ଚଲ। ହେଇ ମାତ୍ର 6000 ଟଙ୍କା। ହେଇ ମାତ୍ର 6000 ଟଙ୍କା। ଦେଖୁନ୍ କେତେ ଆମର ପାଖେ ତ ଡବଲ ଧଡ଼ି ଜାନିଥିବେ। ଆମେ ସବୁବେଲେ ୟୁନିକ୍ ୟୁନିକ୍ ଡବଲ ଧଡ଼ି ଦେଖାସୁଁ। କ୍ୱାଲିଟି ବାଲା, କ୍ୱାଲିଟି ବାଲା। ସେ ଗୋଲ ଗୋଲ ଫୁଲ ଥିଲାଟା ନାଇଁ ଦେଖୁଁ। ତେରେ ଆଞ୍ଚଲ କା ଦେଖିବେ କେନ୍ତା ଲାଗୁଛେ। ଆଞ୍ଚଲ ଟିକେ ଦେଖମା। ମାତ୍ର 6000। 6000 ଟଙ୍କା। ଆଞ୍ଚଲ ଦେଖୁନ୍, ସବୁ ୟୁନିକ୍ ରହେବା। କପଡ଼ାର କ୍ୱାଲିଟି ୟୁନିକ୍ ରହେବା, କପଡ଼ାର ପଲିସ ୟୁନିକ୍ ରହେବା, ପୁରା ବ୍ରାଣ୍ଡ 120। 120, 120 ସୂତା, ଯେନ୍ଟା ସମ୍ବଲପୁରୀ ଶାଢ଼ୀର 1 ନମ୍ବର ସୂତା। ଇଟା ଗୁଟେ ଦେଖୁନ୍। କଲେକ୍ସନ ତ ବହୁତ ଅଛେ। ଇଟା ଗୁଟେ ସବୁ କଲେକ୍ସନ ଦେଖେଇ ନା ପାରୁ। ମାତ୍ର 5000 ଟଙ୍କାରେ ଦେଖୁନ୍। 5000 ଟଙ୍କାରେ? ମାତ୍ର 5000। ବିଶ୍ୱାସ ନାଇଁ ଲାଗେ, ଦେଖୁନ୍ କେତେ ହେଭି କାମ ଅଛେ, ପୁରା ଭରି ଭରି କାମ ହେଇକରି ଦେଖୁନ୍, ମାତ୍ର 120, 120 ସୂତା। 120, 120 ସୂତାର ଫିର ଦେଖୁନ୍। ଆଞ୍ଚଲ, ବ୍ଲାଉଜ ପିସ୍ ସବୁ ଆଏବା। ଏକ ନମ୍ବର। 5000। ମାତ୍ର 5000। ସବୁ ବ୍ରାଣ୍ଡ ବ୍ରାଣ୍ଡ। ଇତାର ଧଡ଼ିଟା ଦେଖୁନ୍ କେତେ ୟୁନିକ୍ ଅଛେ। ହାତୀ ମାନେ ଥାଇକି ଧଡ଼ିଟା କେତେ ୟୁନିକ୍ ଅଛେ। ଆଉ ଗୁଟେ ଇଟା ଦେଖୁନ୍, ଇଟା ନାଇଁ, ଦେଖ, ଇଟା ସବୁବେଲେ ଦେଖେଇଛୁଁ। ଇଟା ବି ସବୁବେଲେ ଦେଖେଇଛୁଁ। ଯେନ୍ ଯେନ୍ଟା ଦେଖାଲା କଲେକ୍ସନ ଆପଣଙ୍କୁ ଦେଖା ରହେବା, ଯେନ୍ଟା ଆପଣଙ୍କୁ ଆଜି ଇଟା ଗୁଟେ ଦେଖୁନ୍, ବ୍ରାଣ୍ଡ ନ୍ୟୁ କଲେକ୍ସନ, ପୁରା ମିଲନ ଉପରେ ଡବଲ ଧଡ଼ି। ହଁ। ଆର୍ ରେଟ୍ ବି ୟୁନିକ୍ ହେ। ଦେଖୁନ୍। ରେଟ୍ ବି ୟୁନିକ୍ ହେ। ମାତ୍ର 7200 ଟଙ୍କା। 7200 ଟଙ୍କାରେ ଦେଖୁନ୍, ଡବଲ ସପ୍ତା ବାଲା, ଡବଲ ଧଡ଼ିରେ। ମିଲନ କାମ। ମିଲନ। With blouse piece. ଫିର୍ ବ୍ଲାଉଜ ପିସ୍ ବି ଦେଖୁନ୍, ବ୍ଲାଉଜ ପିସ୍ ବି ନା ଆସେ, ଲେକିନ୍ ବ୍ଲାଉଜ ପିସ୍ ବି ଆସିକି ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଆପଣମାନେ ଘିନି ପାରବେ। ଇଟା ଗୁଟେ ଦେଖୁନ୍, କୋଣାର୍କର ନୂଆ ମଡେଲ ଗୁଟେ ଆଜି ଆଏଲା ଫିର୍। ଆଗରୁ ଇତାନୁ ଅଲଗା ଅଲଗା ମଡେଲ ଦେଖିଥିଲେ, ଲେକିନ୍ ଇଟା ଆଉ ଗୁଟେ ମଡେଲ ଆଏଲା। ଆସିଗଲା ଦେଖୁନ୍। କୋଣାର୍କ ମନ୍ଦିର ଉପରେ ଆଉ ଗୁଟେ କୋଣାର୍କ ମନ୍ଦିର ସେଟିଂ କରି। ଏ ସେପ୍‌ରେ ଅଛେ ଦେଖୁନ୍, ମନ୍ଦିର ସେପ୍‌ରେ। ଆଉ ମାତ୍ର ରେଟ୍ ବି 4500 ଟଙ୍କା। କେତେ? 4500। ମାତ୍ର? ମାତ୍ର 4.5। 4500 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ କରନ୍, ଦେଖୁନ୍, ସିଲ୍କ ବର୍ଡରରେ ଫିର୍ ଅଛେ। ଛଅ ଧଡ଼ି ଦେଖେଇଥିଲା, ଏଇ 10 ଇଞ୍ଚି ବର୍ଡର ଆଗରୁ ଦେଖେଇଥିଲା। ହଁ। ଆଜି ଦେଖୁନ୍ ଇଟା ଗୁଟେ କ୍ୱାଲିଟି କେନ୍ତା ଲାଗୁଛେ। ପୁରା ବଢ଼ିଆ ଲାଗୁଛେ ଇଟା ଗୁଟେ। ନୂଆ ନୂଆ ପ୍ୟାଟର୍ନରେ ଆସିଛେ ଇଟା। ଦେଖୁନ୍ ଇତାର ଆଞ୍ଚଲ ବି ଦେଖୁନ୍। କଲର ପୁରା କଲରଫୁଲ ଅଛେ ଆଞ୍ଚଲ, କଲର ଭରା ହେଇଛେ, ନାଲା ଆଞ୍ଚଲ। କେତେ ୟୁନିକ୍ ୟୁନିକ୍ ଅଛେ। ତାର ବଡିଟା ଦେଖୁନ୍ କେତେ ୟୁନିକ୍ ଅଛେ। ଏ ବ୍ଲାଉଜ ପିସ୍ ବି ଅଛେ। କେତେ ବଢ଼ିଆ ଲାଗୁଛେ। ଇଟା ଦାମ କାଣା କହିଲେ? ଇଟା ମାତ୍ର 7500। 7500 ଟଙ୍କାରେ। ଇଟା ଗୁଟେ ଦେଖୁନ୍, ବହୁତ ଦିନ ଉତାରୁ ଆଜି ଫିର୍ ଆସିଛେ। କମ ସେ କମ 2-3 ମାସ ପରେ। ମନକର କାହିଁ ଯାଇଥିଲା ଯେ ହଜି ଯାଇଥିଲା। ଦଶହରା ଆଗରୁ ଇଟା ଆଇଥିଲା। ଦଶହରା ଆଗରୁ ନାଇଁ, ନୂଆଖାଇ ଆଗରୁ ଆସିଥିଲା। ଏଟା ଦେଖୁନ୍, ତାର ଆଞ୍ଚଲ ଏତ୍କି ପୁରୁଣା, ଏତ୍କି ହେଇଗଲାନ। ଫେର୍ ବି ଇତାର ଡିମାଣ୍ଡ ଆଜି ବି ଅଛେ, ଆମର ପୁରୁଣା ଭିଡିଓରେ ଦେଖିକରି ଲୋକ୍ ଇ ଶାଢ଼ୀ ଇହାନି ଅର୍ଡର କରୁଛନ୍ ତାହେଲେ ଦେଖୁନ୍। କୋଣାର୍କ। ମାତ୍ର 5200 ଟଙ୍କା। 5200 ଟଙ୍କାରେ? ହଁ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 5200 ଟଙ୍କାରେ। ଆଜି ବି ଇତାର ଆମର ଡିମାଣ୍ଡ ଅଛେ। ତାରପରେ ଦେଖମା। ଆଉ ଗୁଟେ ଦେଖୁନ୍, ଆର ଥର ବହୁତ ଡିମାଣ୍ଡ କରିଥିଲେ, ଡବଲ ଧଡ଼ିରେ ଗୁଟେ। ଇତାର କମ୍ବିନେସନ ଦେଖୁନ୍, କଲର କମ୍ବିନେସନ। କୋଣାର୍କ ମନ୍ଦିର ସାଇନିଂ ଟିକେ ଦେଖୁନ୍, ପୁରା ସେ ସୁନାର ସୂତା ବୁରା ହେଇଛେ ବୋଲବେ। ଏତ୍କି ଡିମାଣ୍ଡ କରିଥିଲେ, ଆମେ ପୁରେଇ ନାଇଁ ପାରି। ଆର ଥର ବି ଗୁଟେ ଆସିଥିଲା, ଆଜି ବି ଗୁଟେ ମିଲଲା। ଗୁଟେ ଗୁଟେ ଖାଲି ବୁନକର ଦେଇ ପାରୁଛେ ଦେଖୁନ୍। ଆଉ ଆସଲା କି ପହଲା ସରୁଛେ ଦେଖୁନ୍, ଯାହାକେ ନେବାର ଅଛେ ସାଙ୍ଗେ ସାଙ୍ଗେ ବୁକିଂ। ମାତ୍ର 7000 ଟଙ୍କା। ଏତ୍କି ବଢ଼ିଆ ଶାଢ଼ୀ। ହଁ, ମାତ୍ର 7000। 7000 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛି ଶାଢ଼ୀଟା। ଦେଖୁନ୍, ଆଉ ଗୁଟେ ମିଲନରେ ଦେଖାମା ଆଜି। ରେଟ୍ ଶୁନିକରି ଚମକି ଯିବେ। ହଁ, ଦେଖୁନ୍, ମିଲନ ଡିଜାଇନ ଦେଖୁନ୍, ରେଟ୍ ଶୁନିକରି ଚମକି ପଡ଼ବେ। ଦେଖୁନ୍। ଏ ପୁରା ଅଫର ରେଟ୍ ଆସବା। ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ଦେଖୁନ୍, କେତେ ବଢ଼େଟେ ଅଛେ। କାମ ବି ଦେଖୁନ୍, କେତେ ସାଫ ଅଛେ। ମାତ୍ର 4500। 4500? ମାତ୍ର 4500। କ୍ୱାଲିଟି ଅଛେ ଦେଖୁନ୍, 4500 ଏଠିକି ଶାଢ଼ୀ ଆଇବାଟା ବହୁତ ମୁସ୍କିଲ। ସେ 7000, 8500 ଟଙ୍କା ଶାଢ଼ୀ ପାଇ ଦେଇଛେ ଦେଖୁନ୍। ଇଟା ଗୁଟେ ଦେଖୁନ୍। ତାର ବି କାମ ଦେଖୁନ୍, କାମ ପୁରା ଭରି ଭରି କରି ଅଛେ। ସବୁ ମଲ୍ଟି କଲରରେ ଅଛେ। ଆଉ ତାର ବଡି ଦେଖୁନ୍, ମଲ୍ଟି କଲରରେ ଅଛେ। ମାତ୍ର 5000। ମାତ୍ର 5000 ଟଙ୍କାରେ ଏଟା ଦେଖୁନ୍। ଆମର ପାଖେ ତ ଏନ୍ତି ଏନ୍ତି କଲେକ୍ସନ ଅଛେ, ହଁ। ନାଇଁ କହୁନ୍। ଇଟା ଗୁଟେ ଦେଖୁନ୍, ଚଉଡ଼ା ଧଡ଼ିରେ ଫସି ଫସି କରି ରହିଯାଇଛେ ବୋଲେ ଦେଖେଇ ନାଇଁ ପାରୁତେ। ଇଟା ଗୁଟେ ଦେଖୁନ୍, ଇଟା ବି 7500। ଗୁଟେ ଗ୍ରୀନ କଲର ଦେଖେ, ମେହେନ୍ଦି କଲର ଦେଖେଇଥିଲା। ଫେର୍ ଇଟା ଗୁଟେ ଲାଇଟ୍ କଲର। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ। ପୁରା ମ୍ୟାଚିଂ ଆଞ୍ଚଲ। ଆଉ ବଡିଟା ଦେଖୁନ୍, ପୁରା ମ୍ୟାଚିଂ ଆଞ୍ଚଲ। 7500। 7500 ଟଙ୍କା ଦେଖୁନ୍। ଇଟା 10 ଇଞ୍ଚି ନୁ ଡେଗି ଯିବା, ଯେତ୍କି ଉଷାର ଅଛେ ଇଟା ଦେଖୁନ୍। ଇଟା ବି ଗୁଟେ ଦେଖୁନ୍। ହଁ। ଆମେ ଦେଖଲା ହେତ୍କି ଦିନ ଦେଖୁଥିଲା। ହଁ। ଖାଲି ପ୍ଲେନ୍ ବ୍ଲାଉଜ ପିସ୍‌ରେ ଦେଖୁଥିଲା। ଇଟା ବ୍ଲାଉଜ ପିସ୍ ୱାର୍କରେ ଦେଖୁନ୍, ଆଉ କଲରକେ ଦେଖୁନ୍, ଟି ବ୍ଲୁ କଲର। ସବୁ ଗଜବ ଲାଗବା। ପୁରା ଦୀପ ଡିଜାଇନ ରହିଛେ। ଇତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଟିକେ ଦେଖୁନ୍। ପୁରା ୟୁନିକ୍ ଲାଗବା ପୁରା। ଜିନିଷଟା ଯେ ପିନ୍ଧିଥିବେ ୟୁନିକ୍ ଦିଶୁଥିବ। ପୁରା ୟୁନିକ୍। ଦୀପ ଡିଜାଇନରେ ଅଛେ। ଆଉ ଇତାର ବ୍ଲାଉଜ ପିସ୍‌କେ ଦେଖୁନ୍, କେନ୍ତା ବହୁତ ବଢ଼ିଆ ଅଛି, ବ୍ଲାଉଜ ପିସ୍ ୱାର୍କ ଅଛି ଏଟା। କେତେ ୱାର୍କ ଅଛେ ଦେଖୁନ୍। ହଁ। ସବୁ ଆଜି ଯେତେ ବି ଆସିଛେ ସବୁ ୟୁନିକ୍। ପୁରା ନୂଆ ନୂଆ ୟୁନିକ୍ ୟୁନିକ୍। ଯେତ୍କି ଜଲଦି ହେବା ଆପଣମାନେ ଭିଜିଟ୍ କରୁନ୍ ଯେ ଦୁକାନକେ, ଇ ସବୁ କଲେକ୍ସନ ପାଇପାରବେ। ଏଟା ଦାମ? ମାତ୍ର 8500। 8500 ଟଙ୍କା ଦେଖୁନ୍। ତାର ଆଉ ଗୁଟେ କଲର ଆସିଛେ, ଇଟା ରାମା ଗ୍ରୀନରେ। ଦେଖ, ଗୁଟେ ଡିପ୍ ବ୍ଲୁ ରାମା ଗ୍ରୀନର ବହୁତ ଡିମାଣ୍ଡିଂ ଶାଢ଼ୀ ମାନେ ଇଟା। ହେଇ ଶାଢ଼ୀ ହେ? ହେଇ ଶାଢ଼ୀ। କଲର ଅଲଗା। କଲର ଅଲଗା। ଦାମ ବି ଗୁଟେ, ଏଥି ବି ବ୍ଲାଉଜ ପିସ୍ ୱାର୍କ ଆସବା, ଯାହାକି ଯେନ୍ କଲର ପସନ୍ଦ ଲାଗୁଛେ, ସ୍କ୍ରିନଶଟ। ଏଥି ବି ବ୍ଲାଉଜ ପିସ୍ ୱାର୍କ ଆଏବା। ଦେଖୁନ୍। ବଢ଼ିଆ ଅଛେ, ଏଥି ବି ବ୍ଲାଉଜ ପିସ୍ ୱାର୍କ। ସବୁ ୟୁନିକ୍ ବ୍ଲାଉଜ ପିସ୍ ୱାର୍କ ହେ। ମାତ୍ର 8500। 8500 ଟଙ୍କା। ଆଉ ଗୁଟେ ଦେଖୁନ୍, ଲାଇଟ୍ ରାମା ଗ୍ରୀନ। ବହୁତ ପସନ୍ଦ କରସନ୍ ଲୋକ୍। ଏତ୍କି ପସନ୍ଦ କରସନ୍ ନାଇଁ କହୁନ୍। ପୁରେ ନା ହୁଏ ବୋଲ। ତାର କାମ ବି ଦେଖୁନ୍, ଲହରୀ ସପ୍ତା, ଡବଲ ଲହରୀ ସପ୍ତା। ଆଉ ପୁରା ଫାଇନ୍ ସୂତା। ପଲିସ ଲାଗ୍ବା ଯେତେ ପୁରା ଚିକନ ଆସବା ଦେଖୁନ୍ ଏଟା। ତାର ଆଞ୍ଚଲ ଦେଖୁନ୍ କେନ୍ତା ଦେଇଛେ, ପୁରା ୟୁନିକ୍ ଆଞ୍ଚଲ। ତାର ବଡିଟା ଦେଖୁନ୍, ପୁରା ପାଟର ସାଇନିଂ ଏନ୍ତା ଲାଗୁଥିବା ଏଇଟା। ମାତ୍ର ଏଇଟା 8500 ଟଙ୍କା। 8500 ଟଙ୍କା। ଦେଖୁନ୍ କେତେ ପ୍ରିମିୟମ ଲାଗୁଛେ, କେତେ କଲେକ୍ସନଟା। କଲେକ୍ସନ ତ ଭରିଛେ ବହୁତଟେ। ୟା ଦେଖାଲେ ତ ବେଲ୍ ଭିଡିଓଟା ପୁରା ଘଣ୍ଟେ ଦେଖାଲେ ବି ସରେ ନା। ଆପଣମାନେ ଯେତ୍କି ଜଲଦି ହେବା ଦୁକାନକେ ଭିଜିଟ୍ କରୁନ୍ ଯେ ସବୁ କଲେକ୍ସନ ଦେଖି ପାରବେ। ଆଉ ଇଆଡ଼େ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇ ଏନ୍ତି ଏନ୍ତି ଶାଢ଼ୀ ତ ଆମର ପାଖେ ଭରିଛେ। ଭରି ଦେଖୁନ୍। ଡବଲ ଜଏଣ୍ଟ ସପ୍ତା ମାନେ ଶାଢ଼ୀ ମାନେ ତ ଏକ ସେ କେତନି କେତେ ଭରିଛେ, ବ୍ଲାଉଜ ପିସ୍ ୱାର୍କ। ଏ ଦେଖୁନ୍। ବହୁତ ଦିନ ଆମେ ଦେଖାବାର ବି ନାଇଁ। ହଁ। ଇଟା ଇ ଟାଇପର ପହଲା ପହଲା ବହୁତ ଦେଖଉଥିଲୁ, ଇହାଚିନି ଟିକେ ନାଇଁ ଦେଖାବାର। ହଁ। ୟୁନିକ୍ ୟୁନିକ୍ ଦେଖାବାର ଚକ୍କରରେ ଭୁଲି ଯାଉଛୁ। ଆଜି ମୁଇଁ ଦେଖେଇ ଦଉଛେଁ ଗୁଡ଼ାଦୁ ବାହାର କରି କରି, ସବୁ ୟୁନିକ୍ ଲାଗବା ଆମର। ଯେତେ ଅଛେ ସବୁ ୟୁନିକ୍ ଲାଗବା। ସବୁ ୟୁନିକ୍ ଲାଗବା, ଦେଖୁନ୍ ଇଟା। ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ରାମା ଗ୍ରୀନରେ। ଏଇଟା ଦେଖୁନ୍, ଛୋଟ ଛୋଟ ସପ୍ତା, ଚାର ଲାଇନ୍ ସପ୍ତା ଅଛେ। ଇ ସବୁ ଡିଜାଇନ ମୁଇଁ ବହୁତ ଦିନ ହେଲାନ ନାଇଁ ଦେଖଉଥି। ସବୁ ୟୁନିକ୍ ହେ। କାଣା ଆମେ କେତେ ଦେଖାମୁ ବୋଲେ ହଦରି ଦେସୁଁ। ଭିଡିଓକେ ଛୋଟ କରବାର, ଲଙ୍ଗ କରବାର କେ ନାଇଁ ଚାହୁଁ। ହଁ। ସବୁ ଯେନ୍ଟା ବି ପସନ୍ଦ କରବେ, ସ୍କ୍ରିନଶଟ ନେଇକରି ରେଟ୍ ପଚରାବେ, ରେଟ୍ ମାନେ ଦେଇଦେମା। ପୁରା ଫଟୋ ବି ଦିଆହେବା, ପୁରା ହାଇ କ୍ୱାଲିଟିର ଫଟୋ ବି ଦିଆହେବା ଆପଣଙ୍କୁ, ନେବା ଲାଗି ସୁବିଧା ବି ହେବା। ଦେଖୁନ୍, ଯେନ୍ତା ଡିଜାଇନ ବୋଲବେ ହେନ୍ତି ଡିଜାଇନ। ଏଇଟା ଗୁଟେ ଦେଖୁନ୍, କେତେ ସଫା ଦିଶୁଛେ ସପ୍ତାଟା, ଦେଖୁନ୍ କ୍ୱାଲିଟି ଦେଖୁନ୍ କାମର। ଧଡ଼ି ସପ୍ତା। ବଢ଼ିଆ ଲାଗୁଛେ। ଦେଖୁନ୍। ଏଇଟା ଗୁଟେ ତ ବ୍ଲାଉଜ ପିସ୍‌ରେ ୱାର୍କ ବି ଅଛେ। ଏଇଟା ବ୍ଲାଉଜ ପିସ୍‌ରେ ୱାର୍କ ଅଛେ। କୋଣାର୍କ ମନ୍ଦିର ଭିତରେ ଥାଇକି ଦେଖୁନ୍ ବ୍ଲାଉଜ ପିସ୍‌ର ୱାର୍କ। କେତେ ଇଏ, ସବୁ ୟୁନିକ୍ ୟୁନିକ୍ ଶାଢ଼ୀ ହେ। ସବୁ ୟୁନିକ୍ ୟୁନିକ୍। ସବୁ ୟୁନିକ୍ ୟୁନିକ୍ ଶାଢ଼ୀ ହେ। ଦେଖଉଥିଲେ ସଞ୍ଜ ପାଇଯିବା ଯେତେ ଅଛେ। ଯେତେ ଶାଢ଼ୀ ଷ୍ଟକ୍ ଭରି ପୁରା ତ ଗୁଦାମ ବି ଫେଲ୍ ହେଇଯିବା ଯେତ୍କି ଷ୍ଟକ୍ ଯେତେ ଅଛେ, ଦେଖଉଥିଲେ ସଞ୍ଜ ହେଇଯିବା। ହଁ। ସରେ ନାଇଁ। ଦେଖୁନ୍। ଯେତେ ଅଛେ ସରେ ନାଇଁ, ଦେଖଉଥିମି ବେଲେ। ଯେନ୍ଟା ବା ଖୁଲଲେ ହେଟା ଭଲ୍ ଲାଗବା। ସବୁ ହିଁ ଭଲ୍ ଲାଗୁଛେ। ଏଇଟା ତ ଆମେ ଇନୁ ଏଣ୍ଡ କର୍ମା। ଆଜିର ଭିଡିଓ ତ ଇନୁ ଏଣ୍ଡ କର୍ମା। ଯେତ୍କି ଷ୍ଟକ୍ ଅଛେ ଆପଣଙ୍କୁ ଦେଖାଲେ ବି ସରେ ହିଁ ନାଇଁ। ଦେଖୁନ୍, ବଣ୍ଡଲ ବାଟେ ଖୁଲା ବି ନାଇଁ ହେବାର, ଏତ୍କି ସାରା ଷ୍ଟକ୍ ଆସିଛେ। ଆପଣମାନେ ଯେତ୍କି ଜଲଦି ହେବା ଦୁକାନକେ ଭିଜିଟ୍ କରୁନ୍। ଗୁଟେ ନାଇଁ, ଇଟା ସାମନାରେ ନାଇଁ, ଭିତରେ ବି ବଣ୍ଡଲ ବାଟେ ଅଛେ। ଭିତରେ ବି ବଣ୍ଡଲ ବାଟେ ଫିର୍ ଅଛେ। ଦେଖୁନ୍, ଆମର ଜାଗା ବି ନାଇଁ ହେବାର ଇହାଚିନି। ରଖବାର୍ ଲାଗି ଜାଗା ବି ନାଇଁ ହେବା, ଯେ ବିହା ସିଜନ ଯେହେତୁ ହେ, ସବୁ ଷ୍ଟକ୍ ଆସିଗଲାନ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍ ଆଉ ସେୟାର କରୁନ୍। ଆପଣଙ୍କୁ ବାର ବାର କୁହାହଉଛେ ଭିଡିଓକେ ସେୟାର କରୁନ୍ ଯେ ଯେତ୍କି ଦୁରିଆ ହେବା ଏଇ ଭିଡିଓଟା ପହଞ୍ଚିବା, ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ପସନ୍ଦ କରସନ୍ ତାକର ଯାଇକି ଭିଡିଓଟା ପହଞ୍ଚିବା। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।